ମହେନ୍ଦ୍ର କିଏ? ତାଙ୍କର୍ ଘର୍ କେନ? ମହେନ୍ଦ୍ର କାଣା କରସନ୍? ଏନ୍ତା କମେଣ୍ଟ ମାନେ ଆମର୍ ଚ୍ୟାନେଲରେ ଭରି ପଡ଼ିଛେ। ତ ଆସୁନ୍, ଆଜିରର୍ ଭିଡିଓରେ ଜାନମା ଯେ ମହେନ୍ଦ୍ର କିଏ, ସେ କାଣା କରସନ୍ ଆଉ ସୁନିତା ସାହୁ ବିହା ହେଲା ପରେ ସେ ଆଉ କୀର୍ତ୍ତନ କରବେ କି ନାଇଁ, ଇ ସବୁ ଆମେ ଆଜିରର୍ ଭିଡିଓରେ ପର୍ଦାଫାଶ କର୍ମା। ଭିଡିଓକେ ମୁଲୁ ଶେଷ ତକ୍ ଦେଖବେ ଆଉ ପଶ୍ଚିମ ଓଡ଼ିଶାର ଟିକିନିକି ଖବର ଜାନବାର୍ ଲାଗି, ଶୁନବାର୍ ଲାଗି କୋଶଲ ନ୍ୟୁଜ୍ ୟୁଟ୍ୟୁବ୍ ଚ୍ୟାନେଲକେ ସବସ୍କ୍ରାଇବ୍ କରିନେବେ। ଆଜ୍ଞାମାନେ, କେତେବେଲେ କାହାର ଭାଗ୍ୟ ବଦଲି ଯିବା, ସେଟା କିହେ କହି ନି ପାରନ୍। ଦିନେ ଦର୍ଶକ ହେଇକରି ଚନ୍ଦନ ଭାଟି ମହିଳା କୀର୍ତ୍ତନ ମଣ୍ଡଳୀର କୀର୍ତ୍ତନ ଗାୟିକା ସୁନିତା ସାହୁଙ୍କୁ ଦେଖୁଥିଲେ ଆଉ ଲୋଟ୍ ବି ମାରୁଥିଲେ। ହେଲେ ଆଜି ଏନ୍ତା ଦିନ ଆସିଯାଇଛେ, ସେ ସୁନିତା ସାହୁଙ୍କୁ ବିହା ହେବାର୍କେ ଯାଉଛନ୍। ଆଏବା ମାସ ତାଙ୍କର୍ ବିହା ଫିଟିଛେ। ଜଣେ ସାଧା ସିଧା ପିଲା ହେଇକରି ଗୁଟେ ମଧ୍ୟମ ପରିବାର ଘରେ ଜନମ ହେଇଛନ୍ ମହେନ୍ଦ୍ର। ଦର୍ଶକମାନଙ୍କର ଅନୁରୋଧ ରଖିକରି ଆମେ ଆଜି ମହେନ୍ଦ୍ରଙ୍କର ବିଷୟରେ କିଛି ଜଣା ଅଜଣା କଥା ଜନାମୁ। ଦର୍ଶକମାନେ ବହୁତଟେ କମେଣ୍ଟ କରୁଥିଲେ ଯେ ତାଙ୍କର୍ ଘର୍ କେନ, ସେ କାଣା କରସନ୍, ଇ ସବୁ ଉପରେ ଭିଡିଓଟେ ବନ ବୋଲିକିରି। ତ ସେଥିର୍ ଉପରେ ଭିଡିଓଟା ଆସିଯାଇଛେ। ତ ଆଜିରର୍ ଭିଡିଓକେ ଆସୁନ୍ ଷ୍ଟାର୍ଟ କର୍ମା। ମହେନ୍ଦ୍ର, ତାଙ୍କର୍ ପୁରା ନାଁ ହଉଛେ ମହେନ୍ଦ୍ର ସା। ସେ ଓଡ଼ିଶା ରାଜ୍ୟର ବରଗଡ଼ ଜିଲ୍ଲାର ଉଧେଇପାଲି ଗାଁ ଥିନ୍ ଗୁଟେ ମଧ୍ୟମ ପରିବାର ଥିନ୍ ଜନମ ହେଇଛନ୍। ତାଙ୍କର୍ ମା'ଙ୍କର ନାଁ ହଉଛେ ସସ୍ମିତା ସା ଆଉ ତାଙ୍କର୍ ବାପାଙ୍କର ନାଁ ହଉଛେ ନିତ୍ୟାନନ୍ଦ ସା। ତାଙ୍କର୍ ପରିବାରରେ ତାଙ୍କର୍ ମା, ବାପା, ଦାଦା, ଅଜା, ଆଇ ସଭେ ଅଛନ୍। ତାଙ୍କର୍ ପଢ଼ାପଢ଼ିକେ ଯଦି ଆମେ ଦେଖମା, ତାଙ୍କର୍ ପ୍ରାଥମିକ ଶିକ୍ଷାଟା UGHS ଉତ୍ତମ ବରଗଡ଼ରେ ପଢ଼ିଛନ୍ ଆଉ କଲେଜ ଲାଇଫଟା GM କଲେଜରେ ସେ ପଢ଼ିଛନ୍। ବହୁତ ଲୋକ୍ କହୁଥିଲେ ଯେ ସେ କାଣା କରସନ୍ ବୋଲିକିରି। ସେ ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆରେ ଜବ୍ କରୁଛନ୍ ଆଉ 2018 ମସିହା ଡିସେମ୍ବର ମାସୁ ହିଁ ସେ ଜଏନିଂ କରିଛନ୍। ପଡ଼ିଆବାହାଲ SBI ବ୍ରାଞ୍ଚରେ ସେ ରିସେଣ୍ଟଲି ଜବ୍ କରୁଥିଲେ ଆଉ ଏବେ ଅନ୍ୟ ଜାଗାକେ ଟ୍ରାନ୍ସଫର ହେଇଛନ୍। ଜଣେ ସିଧା ସାଧା ସୁତର ଦିଶୁଥିବାର ମହେନ୍ଦ୍ର ଛୁଆଦିନୁ ଏକା ହିଁ ବହୁତ ପରିଶ୍ରମୀ ଥିଲେ ଆଉ ସେ ସମ୍ବଲପୁରନ ରହିକରି ବ୍ୟାଙ୍କିଂର ପ୍ରିପାରେସନ୍ କରୁଥିଲେ ଆଉ ବହୁତ ପରିଶ୍ରମ ପରେ ସେ ଜବ୍ ପାଇଛନ୍। ଏବେ ଆମେ ଜାନମା ଯେ ସୁନିତା ସାହୁ ତାଙ୍କର୍ ଜୀବନରେ କେନ୍ତାକରି ଆସଲେ। ସୁନିତା ସାହୁଙ୍କୁ ତ ସବୁ କୀର୍ତ୍ତନ ପ୍ରେମୀମାନେ ଦେଖି ଯାଏସନ୍। ସେନ୍ତା ଗୁଟେ ଠାନେ କୀର୍ତ୍ତନ ହଉଥିଲା ଆଉ ମହେନ୍ଦ୍ର ଆଉ ସୁନିତା ଦେଖା ହେଇଥିଲେ, ଲୋଟ୍ ମାରିକିରି ଗୀତ୍ ବି ଫରମାସ କରିଥିଲେ। ଏବେ ସେ ଦୁହେଁ ବିହା ହେବାର୍କେ ଯାଉଛନ୍। ସେ ଦୁହେଁଙ୍କର ଯୁଡ଼ିକେ ବହୁତ ଲୋକ୍ ପସନ୍ଦ କରୁଥିବାର ବେଲକେ ତାଙ୍କର ଉଜ୍ଜଳ ଭବିଷ୍ୟତ ଲାଗି ବହୁତଟେ ତାଙ୍କର ଦର୍ଶକମାନେ ବି କାମନା କରୁଛନ୍ ଆଉ ବିହା ଲାଗି ଶୁଭେଚ୍ଛା ବି ଜନଉଛନ୍। ବିହା ପରେ ଆଉ ସୁନିତା ସାହୁ କୀର୍ତ୍ତନ କରବେ କି ନାଇଁ, ଇଟା ବି ବହୁତ ଲୋକ୍ ପଚରଉଛନ୍। ହେଲେ ସେ କଥା ଏବେ କହି ନି ହୁଏ। ତାଙ୍କର ଇଚ୍ଛା ଏ ଯେ ସେମାନେ କୀର୍ତ୍ତନ କରବେ କି ନେ କରନ୍ ଯେ। ତ ଇଟା ଥିଲା ମହେନ୍ଦ୍ରଙ୍କର ବାବଦରେ କିଛି ଜଣା ଅଜଣା କଥା। ଯଦି ଆପଣମାନଙ୍କୁ ଆମର ଭିଡିଓଟା ଟିକେ ବି ଭଲ୍ ଲାଗିଥିବା, ନିଶ୍ଚିତ ଭାବେ ଆପଣମାନେ ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରିକିରି ତାର ପାଖେ ଥିବାର ବେଲ୍ ଆଇକନ୍କେ ବି ଦବେଇ ଦେବେ, ଯାହାର ଦ୍ୱାରା କି ଆପଣମାନଙ୍କୁ ଏନ୍ତା ପଶ୍ଚିମ ଓଡ଼ିଶାର ଟିକିନିକି ଖବରମାନେ ଦେଖବାର୍ ଲାଗି, ଜାନବାର୍ ଲାଗି, ଶୁନବାର୍ ଲାଗି ସୁଯୋଗ ମିଲବା। ଆଜିର ଲାଗି ଏତ୍କି ଥିଲା। ଫେର୍ ଭେଟ୍ମା ଗୁଟେ ନୂଆ ଭିଡିଓ ନେଇକିରି। ସେତେବେଲେ ତକ୍ ରହୁଛେଁ। ଜୟ ହିନ୍ଦ, ଜୟ କୋଶଲ।